ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ପ୍ରୀତି ସ୍ୱାଗତ କରୁଛେଁ ଆପଣମାନକେ ସୁନ୍ଦରଗଡ଼ି ବ୍ଲଗ୍ ମିଷ୍ଟର ଆଣ୍ଡ ମିସେସ୍ ସାହୁକେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆଉ ଆଏଜ୍ ହଉଛେ ଶୁକ୍ରବାର ଦିନ, ଆଉ ଆଏଜ୍ ହଉଛେ 23 ତାରିଖ, ଆଉ ଏଇଟା ସକାଲର 9 ବାଜି, 9:05 ହେଇଛେ। ଆଉ ମୁଇଁ ଏଇଟା ଏଖେନ୍ ବସିଛେଁ, ଗଧା ପଟା କରି ସାରିଦେଲିନ, ନାସ୍ତା ପତର ବି କରି ସାରିଦେଲିନ। ତ ଠିକ୍ ଅଛେ, ଆଜି ବ୍ଲଗ୍ଟା ଷ୍ଟାର୍ଟ କର୍ମା। ଆଉ ଆଜି ବ୍ଲଗ୍ଟା ମୁଇଁ ଭାବୁଛେଁ ଟିକେ ଗପସପ୍ରେ ଆମର୍ ଷ୍ଟାର୍ଟ କର୍ମା। ମାନେ ଆପଣଙ୍କର ସାଙ୍ଗେ ମୁଇଁ ଟିକେ କଥାବାର୍ତ୍ତା ହେବି, ଆପଣମାନେ ବି କିଛି କମେଣ୍ଟରେ କହେବେ, ରିପ୍ଲାଏ କରବେ କିଛି। ତ ଭାବୁଛେଁ ଟିକେ କଥା ହଉଁ କହିକିରି। ତ ଠିକ୍ ଅଛେ, ଆଜି ଗପସପ୍ ବାଲା ବ୍ଲଗ୍ ଆମେ ଷ୍ଟାର୍ଟ କରୁଁ। ଆଉ ଇ ଗପସପ୍ ବାଲା ବ୍ଲଗ୍ରେ ଆମେ ଫାର୍ଷ୍ଟ ଷ୍ଟାର୍ଟ କର୍ମା। ଆଉ ତ ଆପଣଙ୍କର ଦିକେ ଚାଷବାସ୍ ହେଲାନ କି ନିହାଜେ? ଆଉ ଲୋକମାନେ ଚାଷବାସ୍ କରି ସାରଲେନ କି ଷ୍ଟାର୍ଟ କଲେନ କି ନିହା, କି ସାରିଦେଲେନ ଯେ କହେବେ କମେଣ୍ଟରେ ସିଓର। ଆଉ ଆପଣମାନେ ବି ଯଦି ଚାଷବାସ୍ କରସନ୍ ବେଲେ କଲେନ କି ନିହା ଯେ କହେବେ। ଆମେ ତ ଚାଷବାସ୍ ନି କରୁଁ, ବାକି ଆମର୍ ଇ ଆଖେ ପାଖେ ଯାହା ଲୋକ୍ ବି କରୁଛନ୍, ସମସ୍ତେ ତ ଜଗେଇ ଜୁଗା ସାରିଦେଲେନ। ପ୍ରାୟ ସବୁ ମାନେ ଖେତ୍ ମାନେ ସବୁ ସରିଗଲାନ, କାଏଁଯେ କି ବର୍ଷା ହଉଛେ ଏଖେନ୍, ତ ଲୋକମାନେ ଜଲ୍ଦି ଜଲ୍ଦି କରି ପକଉଛନ୍। ଆଉ କହେବେ ଆପଣଙ୍କର ଦି କେନ୍ତା ହଉଛେ ଯେ। ଆଉ ଆପଣମାନକେ କହେବାର୍ ଥିଲା, କାଏଁଯେ କି ଆପଣମାନେ ବି ଗୁଟେ ମୋର୍ ଫ୍ୟାମିଲି ମେମ୍ବର ଆନ୍ ଦେଖେନ୍, ତ ଆପଣମାନକେ ମତେ କହେବାର୍ ଥିଲା କି ମାନେ ଫିର୍ ସେ କରୋନାର ଥାର୍ଡ ଲହର୍ ଆସୁଛେ କହୁଛନ୍, ତ ବି ସେଫ୍, ସମସ୍ତେ ସେଫ୍ ରହୁନ୍, ଦରକାର ହେଲେ ଘରୁ ବାହାରୁନ୍, ଆଉ ମାନେ ସୋଜ୍ରେ ବୁଲାବୁଲି ନି କରୁନ୍, ଆଉ ଯଦି ବି ମାନେ କାମ୍ ଅଛେ, ଫିର୍ ବି ମାସ୍କ, ସାନିଟାଇଜର୍ ସବୁ ୟୁଜ୍ କରୁନ୍, ଭଲସେ ସେଫଲି ରହୁନ୍ ସବୁବେଲେ, ଯେନ୍ତା କି ମାନେ ଥାର୍ଡ ଲହର୍ ଆମର୍ ନିକେ ଆସି ନି ପାରବା। ଆଉ ସକାଲୁ ସକାଲୁ ଆପଣଙ୍କର ଦି ନାସ୍ତା କାଣା ବନିଛେ ଯେ କହେବେ ସିଓର। ହେସି ଲାଗ୍ସି କି ମାନେ ସେ ଛୁଆ ବେଲର୍ ଦିନ ପଲେଇ ଆସ୍ଲା ଲେଖେ, ଆଉ ବହୁତ ଭଲ୍ ଲାଗ୍ସି। ଆଉ ନିଜର୍ ଛୁଆ ବେଲର୍ ଦିନ କଥା ସବୁ ମନେ ପଡ଼ିଯିସି। ମୋର୍ ତ ମନେ ପଡ଼୍ସି, ଆପଣଙ୍କର ମନେ ପଡ଼୍ସି କି ନି ଯେ କହେବେ। ଆଉ ସେ ଡଙ୍ଗା ଭସାବାର୍, ମାନେ କାଗଜର ଡଙ୍ଗା ବନେଇକିରି ଭସାବାର୍, ହେଟା ତ ବେଶୀ ମନେ ପଡ଼୍ସି ମୋର୍। ଆଉ ଡଙ୍ଗା ମାନେ କାହା ଡଙ୍ଗା କେତେ ଦୂର୍ ଯାଇଛେ, ସେଟା ବି ମାନେ ଚେକ୍ କରବାର୍ ଲାଗି ଆମେ ଯାଉଥିନୁ। ମାନେ ସେଟା ଭିଜି ଭିଜି କରି ଯାଉଥିନୁ, ଛତା ବି ନେଇକିରି ନି ଯାଉଥିନୁ। ହେନ୍ତି ହିଁ ମାନେ ପୁରା ଭିଜି ଭିଜି କରି ଯାଉଁ, କାହାଟା ମାନେ ପାଏନ୍ ଟିକେ ଡୁବି ଯାଇଛେ, କାହାଟା ମାନେ ଯାଉଛେ, କାହାଟା ଫାଷ୍ଟ ଅଛେ, ସବୁ ଦେଖବାର୍ ଲାଗି ବି ଯାଉଥିନୁ। ବହୁତ ଭଲ୍ ଲାଗୁଥିଲା। ହେତ୍କି ବେଲର୍ ଏନ୍ଜୟମେଣ୍ଟ କଥା କହିଲେ ବି ନି ସରେ। ଆଉ ଛୁଆ ବେଲର୍ କଥା ମନେ ପଡ଼ଲେ ମାନେ ବହୁତ କେନ୍ତା ଲାଗିଯିସି ପୁରା, ମାନେ ସେ ଟାଇମ୍ଟା କାଶ୍ ଫିର୍ ସେ ପଲେଇ ଆଏତା ଲେଖେ ଲାଗିଯିସି। ଆଉ ଫିର୍ ବି ଏଖେନ୍ ବି ଥରେ ଥରେ ଟ୍ରାଏ କରବେ, ସେ ସବୁ ଜିନିଷ୍ ଭଲ୍ ଲାଗ୍ସି। ଆଉ ଆପଣମାନେ ଟ୍ରାଏ କରସନ୍ କି ନି? ଯଦି ଟ୍ରାଏ ନି କରନ୍ ବେଲେ ବର୍ଷା ଯେତେବେଲେ ହେବା, ହେତେବେଲେ କାଗଜର ଗୁଟେ ଡଙ୍ଗା ବନେଇକରି ଭସେଇ ଦେଖବେ, କେତେ ଭଲ୍ ଲାଗ୍ସି ଯେ। ଲାଗ୍ସି କି ମାନେ ଫିର୍ ସେ ଛୁଆ ଦିନ ପଲେଇ ଆସ୍ଲା କହିକି। ଆଉ ଏଥରର୍ ଛୁଆମାନେ ଥୁଡ଼ି ଇ ସବୁ ଜିନିଷ୍ ମାନେ ବିଲକୁଲ୍ ବି ନି କରବାର୍ ଏଥରର୍ ଛୁଆମାନେ। ଏଥର ତ ଖାଲି ମୋବାଇଲ୍, ଲ୍ୟାପଟପ୍ ଆଉ ମାନେ ଘରେ ହିଁ ଯେନ୍ଟା କରୁଛନ୍, ଆଉ ଇ ସବୁ ଜିନିଷ୍ ମାନେ ଛୁଆମାନେ ପୁରା ଭୁଲି ଗଲେନ। ବାକି ଆମର୍ ଟାଇମ୍ ଥି ଆମେ ତ ବହୁତ ଏନ୍ଜୟ କରିଛୁଁ। ମାନେ ଛୁଟି ହେବା, ସ୍କୁଲ୍ ଛୁଟି ହେବା 4 ବଜବା କି ପୁରା ମାନେ ଘରୁ ଦୌଡ଼ି ଦୌଡ଼ିକିନା ଯିମୁ, ପୁରା ବେଗ୍ ଛାଡ଼ିକି ଖେଲା ଖୁଲି ସବୁ। ବାକି ଏଥରର୍ ଛୁଆମାନେ ଟିକେ ଏତେ ଖେଲା ଖୁଲି ତ ନି କରବାର୍। ମାନେ କିଛିଟା ଛୁଆ କରୁଛନ୍ ଏଖେନ୍ ବି, ବାକି ବହୁତ ଅଧିକାଂଶ ଛୁଆ ଖାଲି ମାନେ ପଢ଼ାପଢ଼ି, ଆଉ ଯଦି ବି ମାନେ ଖେଲା ଖୁଲି କଲେ ବେଲେ ସେଟା ମୋବାଇଲ୍ ଥି ଖେଲବେ। ଆଉ ଏଖେନ୍ ଇ ଅନଲାଇନ୍ କ୍ଲାସ୍ ହେଲା ଦିନୁ ତ ପ୍ରାୟ ସବୁ ଛୁଆ ହିଁ ମୋବାଇଲ୍ ସବୁବେଲେ, ଆଉ ଏସବୁ ଖେଲା ଖୁଲି ବାହାରେ ଛୁଆମାନେ ଭୁଲି ହିଁ ଗଲେନ ପୁରା। ବାକି ଫିର୍ ବି ନିଜର୍ ନିଜର୍ ଛୁଆମାନକେ ସମସ୍ତେ ଟ୍ରାଏ କରବାର୍ କଥା ଯେ ବାହାରେ କିଛି ଟାଇମ୍ ବୁଲାବାର୍ ଲାଗି କି ମାନେ ବାହାରେ ଟାଇମ୍ ସ୍ପେଣ୍ଡ କରବାର୍ ଲାଗି, ମାନେ ମୋବାଇଲ୍ ଦୁନିଆନୁ ବାହାରର୍ ଦୁନିଆକେ ବି ଦେଖାବାର୍ କଥା। ନିଜେ ଟିକେ ଟିକେ ଟ୍ରାଏ କରବାର୍ କଥା, କାଏଁଯେ କି ଆମେ ସେ ସବୁ ଜିନିଷ୍ ମାନେ କରିଛୁଁ, ତ ଆମର୍ আগର୍ ପିଢ଼ି ମାନକେ ବି ସେ ସବୁ ଜିନିଷ୍ ମାନେ ଏନ୍ଜୟ କରିକି ଶିଖାବାର୍ କଥା। ଖାଲି ମୋବାଇଲ୍ ଥିନ ଦୁନିଆ ସୀମିତ ନିନ। ହଁ, କିଛିଟା ଜିନିଷ୍ ଅଛେ ଯେନ୍ଟା କି ମୋବାଇଲ୍ ନୁ ବି ଶିଖବାର୍ ଲାଗି ମିଲସି, ବାକି ବାହାରର୍ ବି ନେଚୁରାଲ୍ ହାୱା, ନେଚୁରାଲ୍ ଜିନିଷ୍ ସବୁ ସମସ୍ତଙ୍କୁ ଦରକାର୍ ସବୁବେଲେ। ଛାଡ଼ୁନ୍ ସେ ମୋବାଇଲ୍ କଥା, କାଏଁଯେ କି ମାନେ ହେଇ କଥା ଯଦି ଲାଗ୍ମା ବେଲେ ତ ବହୁତ ଟାଇମ୍, ବହୁତ ଲମ୍ବା ହେଇଯିବା ବ୍ଲଗ୍ଟା। ଆଉ ମେନ୍ କଥା ମାନେ ଯେନ୍ ଟାଇମ୍ରେ ସେଟା ବି କରସନ୍, କିନ୍ତୁ କିଛି ଜିନିଷ୍ ଆଗ୍ରର୍ ବି ୟୁଜ୍ କରବାର୍ କଥା, ଭଲ୍ ବି ଆଏ। ବାକି କାଏଁ କର୍ମା, ଯେନ୍ ଯୁଗର୍ ସେ ମାନେ ସେନ୍ତା ଇଏ ୟୁଜ୍ କର୍ମା ଆଉ କାଣା। ଯେନ୍ତା ମାନେ ଆଗ୍କେ ଜିନିଷ୍ ଡେଭଲପ୍ କରୁଛେ, ହେନ୍ତା ହଉଛେ ସବୁ କିଛି। ଆଉ ହେତି କିଛି କହେବାର୍ ନିନ କି ଖରାପ୍ ଭାବଲେ ବି ନି ହୁଏ କି ଇଏ କଲେ ବି ନି ହୁଏ। ତ ମାଇଣ୍ଡ ନି କରବେ ମୋର୍ ଇ କଥାକେ, କାଏଁଯେ କି ମତେ ଲାଗେ ମାନେ ଛୁଆ ବେଲର୍ ଜିନିଷ୍ ମାନେ ମନେ ପକାବେ ବେଲେ ଭଲ୍ ଲାଗ୍ସି, ତ ମୁଇଁ ହେଥିଲାଗି କହିଦେଲି। ମୋବାଇଲଟା ବି ଭଲ୍ ଏ, ଖରାପ୍ ନୁହେଁ, ଇଟା ନି କହେବାର୍ ମୁଇଁ, ବାକି ଫିର୍ ବି ମାନେ ନେଚୁରାଲଟା ନେଚୁରାଲ୍ ଏ, ଯାହା ନି ହେଲେ ବି। ତ ହେଇଟା ମୁଇଁ କହେବାର୍ ଲାଗି ଚାହୁଁଥିଲି। ଆଉ ଆମେ କିଛିଟା ଶାଗୁଆନ ଗଛ୍ ବି ଆନିଛୁଁ, ଯେନ୍ଟା କି ଅଧା ଲଗାଲୁନ ଆଉ ଅଧା ବାକି ଅଛେନ। ତ ଦେଖାବି ଆପଣମାନକେ କମ୍ପ୍ଲିଟ୍ ହେଇ ସାରିଲା ପରେ। ଆଉ ବର୍ଷା ଲାଗି ମୁଇଁ ବାହାର୍ ଆଡ଼େ ଆଉ ଯାଇ ନି ପାରବାର୍, ହେଆଡ଼େ ତ ଦେଖେଇ ନି ପାରବାର୍, ହେଥିଲାଗି ଟିକେ ବର୍ଷା କମିଯାଉ, ତାରପରେ ମୁଇଁ ଆପଣମାନକେ ଦେଖାବି କି କେନ୍ତା ଆମେ ଜଗେଇଛୁଁ ଯେ। ଆଉ ଏନ୍ତା ପାଗ୍ ଥି ଏନ୍ତା ବେଲେ ଯଦି ଗଛ୍ ଗୁଛା ଜଗାବେ ବେଲେ ଠିକ୍ ହେସି। ତ ହେଥିଲାଗି ଜଗୁନ୍, ଆପଣମାନେ ବି ଗଛ୍ ଜଗୁନ୍। ଗଛ୍ ନି ଜଗାବାର୍, ଗଛ୍ କାଟବାର୍ ଦ୍ୱାରା ଦେଖଲେ ତ ଇ ବର୍ଷ କେତେ ପ୍ରୋବ୍ଲେମ୍ ଫେସ୍ କରବାର୍ ଲାଗି ପଡ଼ଲା ଆମକେ ମାନକେ ଯେ। ସମସ୍ତଙ୍କେ, ମାନେ ମତେ ନୁହେଁ କି ଆପଣକେ ନୁହେଁ, ମାନେ ସମସ୍ତଙ୍କେ ହିଁ ଇ ପ୍ରୋବ୍ଲେମଟା ଫେସ୍ କରବାର୍ ଲାଗି ପଡ଼ିଛେ। ମାନେ ଆମର୍ ରିଲେଟିଭ୍ ହୁଅନ୍ କି ଆମର୍ ନିଜର୍ ଘରେ ନି ହେଲେ ବି କାହାର୍, ପ୍ରାୟ ସମସ୍ତଙ୍କ ନିଜର୍ ଘରେ ବି ଇ ଜିନିଷଟା ଫେସ୍ କରିଛନ୍ ସମସ୍ତେ, କାହାର୍ ରିଲେଟିଭ୍ କି କେତେ ଲୋକର୍ ମାନେ ଫ୍ରେଣ୍ଡସ୍, ରିଲେଟିଭ୍ ସମସ୍ତଙ୍କର୍ ମାନେ ପ୍ରୋବ୍ଲେମ୍ ହେଇଛେ, ନିଜର୍ ବି ପ୍ରୋବ୍ଲେମ୍ ହେଇଛେ। ତ ହେଥିଲାଗି ଟ୍ରାଏ କରୁନ୍ ସମସ୍ତେ ଗଛ୍ ଜଗାବାର୍ ଲାଗି। କିଛିଟା ଗଛ୍, ଗୁଟେ ଗଛ୍ ତ ଜଣେ ଆମେ ଜଗେଇ ପାର୍ମା ନା ବର୍ଷେ ଥି ଥରେ। ଯଦି ଆମେ ଗଛ୍ ଜଗାମା ବେଲେ କେତେ ଡେଭଲପ୍ ହେଇପାରବା ଭାବୁନ୍। ଇ ବର୍ଷ ତ ବହୁତ ହିଁ ଫେସ୍ କଲା ଏସବୁ ଜିନିଷ୍କେ। ଇନୁ ତ କିଛି ଶିଖ୍ମା ଆମେମାନେ ଏଖେନ୍, ଆଉ ଗୁଟେ ଗୁଟେ ଗଛ୍ ତ ଜଗାମା ଯେନ୍ତା ହେଲେ ବି। କମେଣ୍ଟ କରୁନ୍, କମେଣ୍ଟରେ କହୁନ୍ କି ମାନେ ବ୍ଲଗ୍ ଏନ୍ତା ଲାଗୁଛେ, ଖରାପ୍ ଲାଗୁଛେ, ମାନେ ଇ ଯେନ୍ ଜିନିଷଟା ଖରାପ୍ ଲାଗ୍ବା, ଯଦି ମୁଇଁ କିଛି ଗଲତ୍ କହିଥିବି ବେଲେ ବି କହେବେ କି ନି, ଇଟା ଏନ୍ତା ହେବାର୍ କଥା କହିକରି, ଯଦି ଭଲ୍ କହେବି ବେଲେ ବି କହେବେ କି ନି, ହଁ, ଠିକ୍ ଅଛେ କହିକରି। କାଏଁଯେ କମେଣ୍ଟ ଗୁଟେ ଯଦି ଆମେ କର୍ମା, ମାନେ ଯାହାରିର୍ ହଉ, ଆପଣଙ୍କର୍ ହଉ କି ମୋର୍ ହଉ, ଯେନ୍ସି ଜିନିଷଟା ବି ଯଦି ଜଣେ କରୁଛେ କୋସିସ୍, ତ ସେଥିକି ଯଦି କହେମା ଜଣେ କି ନି, ଇଟା ଠିକ୍ ହେଇଛେ କହିକରି, ତ ତାକେ ହିମ୍ମତ୍ ମିଲ୍ସି କି ଯଦି କିଛି ଗଲତି କରିଥିବା, ଫିର୍ ବି ସେ ସୁଧ୍ରାବା, ଯଦି ଇଟା ଭୁଲ୍ ଅଛେ କହିଲେ, ତ ମାନେ ଭଲ୍ ଲାଗ୍ସି ସବୁ ଜିନିଷଟା କହିଲେ। ଆଉ ତାକେ ବି ସାହସ୍ ମିଲ୍ସି, ନି, ମୁଇଁ ଇ ଜିନିଷଟା ଗଲତି କଲି ଯେ ଫିର୍ ସେ ରିପିଟ୍ ଯେତେବେଲେ କରବି, ତେବେଲେ ଭଲ୍ସେ ହେବା କହିକରି, କି ମାନେ ଭଲ୍ କରିଥିଲେ ହଁ ଗା ଭଲ୍ କରୁଛେଁ, ପସନ୍ଦ କରୁଛନ୍ କହିକରି ବି ଲାଗ୍ସି। ତ ହେଥିର୍ଲାଗି କମେଣ୍ଟ ଗୁଟେ ଗୁଟେ ବି କରିଦେବେ ସିଓର୍। ଯେନ୍ ମାନେ ଆମର୍ ବ୍ଲଗ୍ରେ ନୂଆ ଆସିଛନ୍, ନୂଆ ସବସ୍କ୍ରାଇବ୍ କରିଛନ୍, ନୂଆ ଭିଜିଟ୍ କରିଛନ୍, ସେମାନକେ ୱେଲକମ୍, ବହୁତ ୱେଲକମ୍ ଆମର୍ ଚ୍ୟାନେଲ୍କେ। ଆଉ ଆମର୍ ଆଗର୍ ଭିଡ଼ିଓ ମାନେ ବି ସବୁ ଦେଖୁନ୍। ଆଉ ଯେନ୍ ମାନେ ସବସ୍କ୍ରାଇବ୍ ନିହା କରନ୍, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ବେଲେ ସାଇଡ୍ ଆଡ଼େ ଯେନ୍ ବେଲ୍ ଆଇକନ୍ ଅଛେ, ସେଟାକେ ବି ଦବେଇ ଦେବେ, ଯେନ୍ଥି ଦ୍ୱାରା ଆମେ କିଛି ନୂଆ ବ୍ଲଗ୍ ଅପଲୋଡ଼ କଲେ ଆପଣଙ୍କର ପାଖକେ ନୋଟିଫିକେସନ୍ ଯିବା ଆଉ ଆପଣମାନେ ଜଲ୍ଦି ଜଲ୍ଦି ଦେଖିପାରବେ। କି ବ୍ଲଗ୍ ଭଲ୍ ଲାଗ୍ବା ବେଲେ ଲାଇକ୍ ଗୁଟେ ବି କରିଦେବେ ଆଉ ସେୟାର ବି କରବେ ଫ୍ରେଣ୍ଡସ୍, ଫ୍ୟାମିଲି ସମସ୍ତଙ୍କର ସାଙ୍ଗେ। ଆଉ କମେଣ୍ଟ ବି କରବେ, କମେଣ୍ଟ କରବାର୍ ଲାଗି ନି ଭୁଲବେ। ଯଦି ବ୍ଲଗ୍ ଭଲ୍ ଲାଗ୍ବା, ଯେନ୍ତା ବି ଲାଗ୍ବା, ଆପଣମାନକେ କମେଣ୍ଟରେ କହେବେ କି ନି, ଏନ୍ତା ହେଲା, ସେନ୍ତା ହେଲା କହିକରି। ଆଉ କମେଣ୍ଟ କରବାର୍ ଲାଗି ବିଲକୁଲ ବି ନି ଭୁଲବେ। ଆଉ ଆଶା କରୁଛେଁ ଆଜିର୍ ଇ ଗପସପ୍ ବାଲା ବ୍ଲଗ୍ ଆପଣମାନକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ କରିଦେବେ ଆଉ କମେଣ୍ଟ ଗୁଟେ କରିଦେବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଗାଡ଼େ ବ୍ଲଗ୍କେ କଣ୍ଟିନ୍ୟୁ କରୁନ୍, ଦେଖୁନ୍ ଆଗାଡ଼େ କି ଆଜ୍ ମାନେ ଇ ପାଗ୍ ଥିକେ ମୁଇଁ ଯେନ୍ ଗଛ୍ ମାନେ ଜଗେଇଥିଲି, ସେ ଗଛ୍ ମାନେ କେନ୍ତା ହେଇଛେ। ଇଟା ଦେଖୁନ୍, ଗୁଲାପ୍ ଫୁଲ୍ଟା ଫୁଟିଛେ, ଆଉ ଇଆଡ଼େ କଢ଼ ବି ଦୁଇ ତିନିଟା ହେଇଛେ। କେତେ ବଡ଼ଟେ ଫୁଟିଛେ ଯେ ଦେଖୁନ୍ ଫୁଲ୍ଟା, ଆଉ ଏଗୁରା ବି ସବୁ ଫୁଟି ଯାଇଛେ। ଆଉ ଇଟା ଟିକେ ଛୋଟ୍ ଛୋଟ୍ ହେଇଛେ, କାଏଁଯେ କି ଟିକେ ଖରା ଦେଲେ ଇ ଫୁଲ୍ଟା ଭଲସେ ଫୁଟ୍ସି। ତ ହେଥିଲାଗି ଟିକେ ଛୋଟ୍ ଛୋଟ୍ ଅଛେ ନ, ଖରା ନି ହେବାର୍ ବୋଲିକରି। ଏଗୁରା ସବୁ ଖରା ହେଲେ ଇଟା ଟିକେ ବଡ଼୍ ବଡ଼୍ ହେଇଯିବା। ଆଉ ସବୁ ଫୁଲ୍ ଗଛ୍ ମାନେ ବଞ୍ଚି ଯାଇଛେ ପୁରା। ଦେଖୁନ୍, ମାନେ ଫୁଲ୍ ବି ଫୁଟି ଗଲାନ କେତେଟା ଥି, ଆଉ କେତେ ଥି ନୂଆ ପତର୍ ବି ବାହାରି ଗଲାନ। ଏଇଟା ସବୁ ଫୁଲ୍ ଫୁଟବା ଦେଖୁନ୍। ତ ଖୁସ୍ ଲାଗିଯିସି ପୁରା ଏଇଟା ଦେଖଲା ବେଲକେ। ଦିନେ ଥି ଥରେ ଦୁଇଥର ତ ମୁଇଁ ଦେଖୁଛେଁ ଗଛ୍ ଗୁରାକେ, ମାନେ ଖୁସ୍ ଲାଗ୍ସି ସବୁ ଯେତେବେଲେ ବଞ୍ଚି ଯାଇଛେ ଗଛ୍ ଗୁରା। ଆଉ ଏଇଟା ଗୁଟେ ପହ୍ଲା ପକେଇଛେଁ, ଏଇଟା ସୁପାରୀ ଫୁଲ୍ କହେସନ୍। ଆଉ ଏଇଟା ଶାଗୁଆନ ଗୁରା ଅଧା ଜଗା ହେଲାନ, ଅଧା ଏଇଟା ଅଛେ। ଆଉ ଏଇଟା ବାବୁ ଆସଲେ ବେଲେ ଗୁପଚୁପ୍ ନେଇକରି ଆସିଥିଲେ। ବର୍ଷା ହଉଥିଲା ତ ମୁଇଁ କହିଲି ଟିକେ ଗୁପଚୁପ୍ ଆନବ, ଖାଏମା ଏନ୍ତା ପାଗ୍ ଥି କହିକରି ବେଲେ ଏଇଟା ଆନିଥିଲେ। ଆଉ ମା ଆଉ ତାଙ୍କରଟା ସିଆଡ଼େ ନେଇକରି ଖାଉଥିଲେ, ଆଉ ଆମେ ଦୁହି ଲୋକ ଏଇଟା ବସିକରି ଇନେ ଖାଉଥିଲୁ। ବାବୁ ବନେଇ ଦଉଥିଲେ ମୋର୍ ଲାଗି, ଆଉ ମୁଇଁ ବସିକରି ଏଇଟା ଖାଉଥିଲି। ଆଉ ଏଇଟା କହୁଛନ୍, ମତେ ଗୁପଚୁପ୍ ବାଲା ବନେଇ ଦେଇଛ କହ କହିକରି। ଆଉ ଏଇଟା ହସୁଥିଲୁ ହେଥିର୍ ଲାଗି। ବେଲେ ମୁଇଁ କହିଲି, ହଁ, ଏନ୍ତା ଗୁପଚୁପ୍ ଠେଲା ଦେବ ବେଲେ ମୁଇଁ ଏନ୍ତା ଖାଇକି ଯିବି କହିକରି କହୁଥିଲି। ଆଉ ଏଇଟା ଏନ୍ତା ଖାଉଥିଲୁ ଏଇଟା ବସିକରି। ଏଇଟା ଦେଖୁନ୍, ମର୍ଚି ଉରି କାଣା ବାହାରଲା ବେଲେ ମୁଇଁ ଏଇଟା ଅଲଗେଇ ଦଉଥିଲି ଏଇଟା। ଆଉ ଜଲୁଥିଲା ହେନ୍ତି ହିଁ ବି। ଆଉ ଭଲ୍ ବି ଲାଗୁଥିଲା ଇ ପାଗ୍ ଥିକେ ଖାଇବାର୍ ଲାଗି ତ ବେଶୀ ଭଲ୍ ଲାଗୁଥିଲା ପୁରା। ଆଉ ଏଇଟା ମୁଇଁ ଖାଇଲି, ଆଉ ତାଙ୍କେ ବନେଇଦେବି କହିକରି କହିଲି ବେଲେ ସେ ନି ଥାଉ, ମୁଇଁ ନି ଖାଏଁ କହିକରି କହିଲେ।